ହ୍ୟାଲୋ ଏଭ୍ରିୱାନ୍, ଆପଣମାନଙ୍କୁ ସମସ୍ତଙ୍କୁ ମୋର ଆଉ ଗୋଟେ ନ୍ୟୁ ବ୍ଲଗ୍ରେ ସ୍ୱାଗତ ଜଣାଉଛେଁ। ଆଜି ସକାଲେ ଆମର୍ ଘରେ ବ୍ରେକଫାଷ୍ଟରେ ବନିଥିଲା ପରଠା, ଆଲୁ ଭଜା ଆଉ ଖଟା, ଟମାଟୋ ଖଟା। ମତେ ବ୍ରେକଫାଷ୍ଟରେ ପରଠା ବହୁତ ହି ଭଲ୍ ଲାଗ୍ସି, ମାନେ ମୋର୍ କମ୍ଫର୍ଟ ବ୍ରେକଫାଷ୍ଟ କହନ। ମୋର୍ ନାଁ କାଣା କି? ମୋର୍ ନାଁ କାଣା? ଜଲଦି କହିଦେ, କୁକୁରି ଦେମି। ଏ ନା, ନାଇଁ। କାଣା କି ମୋର୍ ନାଁ? ମିମି। ଆରେ। ମୁଇଁ କଥା ନାଇଁ ଲାଗ୍ବା କହିଥିଲି। କିଏ କଥା ଲାଗଲା? ଯିଏ କଥା ଲାଗଲା, କେନ୍ତା ବାଡ଼ି ଧରିକି ପିଡ଼ମି ଦେଖୁତା। ହାତୀ କେନ୍ତା ଚାପସି କେ? କେନ୍ତା ଚାପସି? ଆମ୍ କରି ଚାପି ଦେସି। କେନ୍ତା କରି? ହଁ। ଏ ତୁ କାଲି ପିକନିକ୍ ଯାଇଥିଲୁ? କେନ୍ କେ? ଧନ? ବାଘ। ମୁନୁଟା ବାଘ, ମୁନୁ ବାଘ। ମାଛ ଅଛେ ବନ୍ଧେ। ଓହୋ, ମୁନୁ ମାଛ? କେନୁ? ଏ ଯେନ୍ ଭୁଜି କରି ଯାଇଥିଲ, କାଣା କାଣା ଖାଇଲୁ? ନାଇଁ, ତୁଇ ମତେ ଧରି ଦେ, ମତେ ଗେଲ ଟିକେ ଧରି ଦେ ଟିକେ, ମତେ ଧରି ଦେ। ଜଲଦି ଧରି ଦେ ଟିକେ, ହଁ ରେ। ଆଉ ଟିକେ କରିଦେ ଗେଲ। ଆହା କହିଦେ ତ ମତେ ଟିକେ। ମତେ ଟିକେ ଏନ୍ତା ଏନ୍ତା କରିଦେ, ଆହା କହିଦେ ତ। ଗେଲ କରିଦେ ଟିକେ, ନାଇଁ କରୁ ତ। ଜାନି। ସେ କୁକୁର, ଏ ବି, ସେନୁ କୁକୁରଟେ ମରି ଯାଇଥିଲା ଲୋ। ହେନୁ ତା ମା କିନି, ତା ମା କେ ମାରିଦେଲେ ବେଲେ ସେ କେତେ କାନ୍ଦୁଥିଲା। କେତେ କାନ୍ଦୁଥିଲା। ତା ମା ନାଁ ନ। ଆହା। ଏ ମମି। ଆହା। ଏ ମମି। ଓ। ସନ୍ଧ୍ୟାରେ ଆମେ ଟିକେ ଚାଉମିନ ଖାଇ ବାହାରଲୁ। ଇଟା ଆମର୍ ପାଖେ ଗୁଟେ ଚାଉମିନ ଦୋକାନଟେ ଅଛେ, ଇନୁ ବଢ଼ିଆ ଟେଷ୍ଟ, ବହୁତ ହି ଭଲ୍ ଲାଗ୍ସି। ଆଉ ଏତ୍କି ଚାଉମିନ ଯେନ୍ ଦେଖୁଛନ୍ ପ୍ଲେଟ୍, ଇଟା ମାତ୍ର 20 ରୁପିଜ୍। ଚାଉମିନ ଖାଇକିରି ଘରକେ ଆସ୍ଲୁ ବେଲେ ଦେଖଲୁ ମୋର୍ ମାମୁଁ ଇନୁ ଧାନ୍ କେ ଏନ୍ତା ରଖୁଥିଲେ। ମୁଇଁ ପଚାରଲି କାଣା କରବ ବେଲେ ସେ କହିଲେ କି ଇଟା ଧାନ୍ ଗଜା କରାହେବା ଆଉ ତାର୍ ପରେ ଖେତ୍ରେ ଦେଇକିରି ପହ୍ଲା ମରା ହେବା, ଯେନ୍ଥିର୍ ଲାଗି ଗରମ ପାନି ଦରକାର। ଆଉ ସେଥିର୍ ଲାଗି ମୁଇଁ ଇନୁ ବସିକିରି ଚୁହ୍ଲି ଜାଲୁଛେଁ, ପାଏନ୍ ଗରମ କରମୁ ବୋଲି। ଦେଖ, ଗାଁରେ ଥିଲେ ଏନ୍ତା ସବୁ ଜିନିଷ୍ ମାନେ ଦେଖବାର୍ କେ ଭଲ୍ ଲାଗ୍ସି। ଆଉ ବେସିକାଲି ଯେନ୍ ମାନେ ଚାଷୀ ଘରର୍ ଥିବ ତ ଜାନିଥିବ କେତେ କାମ୍ କରବାର୍ କେ ପଡ଼୍ସି। ଆଉ ମୋର୍ ମାମୁଁ ବି ଚାଷ୍ କରସନ୍ ବେଲେ ଆମେ ଇନୁ ତାର୍ ଲାଗି ପ୍ରିପାରେସନ୍ କରୁଥିଲୁ। ଦେଖୁନ୍, ମୋର୍ ଦ୍ୱାରା ତ ନାଇଁ ହେଲା ନିଆଁ ଜାଲି, ଜଲୁଥିଲା ଲିଭି ଯାଉଥିଲା। ତ ଫାଇନାଲି ମୋର୍ ମାମୁଁ ଆସିକିରି ଇନୁ ନିଆଁ ଜଲଲେ। ଆଉ ଦେଖ, ତାକର୍ ହାତେ ଭଲସେ ନିଆଁ ଜଲି ବି ଗଲା। ଆଉ ଥଣ୍ଡା ଥଣ୍ଡା ଇଆଡ଼େ ଲାଗୁଥାଏ, ନିଆଁ ଏତେ ସୁନ୍ଦର ଜଲୁଥାଏ ଯେ ନାଇଁ କହନ। ଆଉ ଇନୁ ଆମେ ଗୁଟେ ଗଞ୍ଜଟାକେ ପାନି ଗରମ କରବାର୍ କେ ବସେଇ ଦେଇଛୁଁ। ଇ ଗରମ ପାନି ଦିଆହେବା ଧାନରେ, ସୋ that ସେନୁ ଗରମ ହେଇକିରି ଗଜା ମାରବା। ଆଉ ଇନୁ ଦେଖ କେତେ ଥଣ୍ଡା ଲାଗୁଛେ ଯେ ମୁଇଁ ନିଆଁ ତାପି ହଉଛେଁ। ଗରମ ପାନି ଟିକେ ଆନିକିରି ମୁଇଁ ବାଲ୍ଟିନରେ ରଖିକିରି ପେଡିକ୍ୟୋର ଇନୁ କରୁଥିଲି। ଆଉ ତାର୍ ପରେ ମୁଇଁ ଆସ୍ଲି ଚୁଲି ପାଖେ ବସିକିରି ଇନୁ ଗୋଡ଼ ଟିକେ ସେକୁଛେଁ। ଥଣ୍ଡା ମାସ ନିଆଁ ତାପି ହେଲେ ମଜା ଆସିଯାଏସି। ଚାଲୁନ୍ ବନାମା ଏବେ ଡିନର। ଡିନରରେ ଆଜି ଆମେ ବନେଇଥିଲୁ ପୁରୀ। ମୁଇଁ ଇନୁ ସବୁ ପୁରୀ ମାନକୁ ଛାନି ଦଉଛେଁ। ଆଉ ଦେଖ ମୁଇଁ କେନ୍ତା ପୁରୀ ଛାନି ଜାନୁଛେଁ, ବଢ଼ିଆ ଫୁଲୁଛେ। ଆଜି ଆମର୍ ଘରେ ଡିନରରେ ବନିଥିଲା ଚନା ତରକାରୀ, ପୁରୀ ଆଉ ଟମାଟୋ ଖଟା ଟିକେ ସକାଲରଟା ଥିଲା। ତାର୍ ପରେ ମୁଇଁ ଗୁରସ୍ ଟିକେ ପିଇଦେଲି ଆଉ ଶୁଇ ପଡ଼ଲି। The next day. ଆର ଦିନ ମର୍ଣ୍ଣିଂରେ ଏକା ଦେଖ, ଧାନ୍ର ଗଜା ମାରବାର୍ ଷ୍ଟାର୍ଟ ହେଇଗଲାନ। ପୁରା ଛୋଟ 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 ଗଜା ହେଇଯାଇଥିଲା। ଆଉ ଏବେ ଏଟାକେ ଖେତରେ ପକା ହବା। ଇନୁ ମୁଇଁ ବ୍ରେକଫାଷ୍ଟ କରୁଛେଁ, ତାରପରେ ଆମେ ବାହାରି ପଡ଼ଲୁ ପଡ଼ିଆବାଲକେ ଟିକେ ମେଡିସିନ ଲାଗି। ଆଉ ପଡ଼ିଆବାଲ ଶିବଶକ୍ତି ମେଡିସିନ ବେଲେ ତ ପୁରା ଫେମସ୍। ଆଉ ପଡ଼ିଆବାଲୁ ଆସିକିରି ଚାଲୁନ୍ ଲଞ୍ଚ ବନାମା। ଆଜି ଲଞ୍ଚରେ ବନବା କୁବି ଆଲୁ ତରକାରୀ। ସେଥିର୍ ଲାଗି ମୁଇଁ ବନାମି କୁବି ଆଲୁ ତରକାରୀ। ଆଉ ଇଆଡ଼େ ଭଜା ବସିଛେ, ଭଜା ଇଆଡ଼େ ହେଇ ବସିଥିଲାନ। ପହିଲା ମୁଇଁ କୁବି ଆଲୁକେ ଟିକେ ସିଝେଇ ଦେଇଛେ, ତାରପରେ ପିଆଜ ଟିକେ ତେଲରେ ଭଜା ହେଇଛେ, ଆଉ ସେଥିରେ ମୁଇଁ ପକାଲି ହଲ୍ଦି ଆଉ ମିର୍ଚା ଗୁଣ୍ଡ। ହଲ୍ଦି ମିର୍ଚା ଗୁଣ୍ଡ ଟିକେ ଆଗରୁ ପକେଇଦେଲେ ତରକାରୀର କଲର୍ଟା ଭଲ୍ ଆଏସି, ହେଥିର୍ଲାଗି ମୁଇଁ ଟିକେ ଆଗରୁ ପକେଇ ଦେଇଥିଲି। ତାରପରେ ମୁଇଁ ସେଥିରେ ଏଡ଼୍ କଲି ଟିକେ ବଟା ମସଲା, ନର୍ମାଲ୍ ଯେନ୍ତା ପିସା ହେସି, ହେନ୍ତା ବଟା ମସଲା ଟିକେ ଏଡ଼୍ କରିକିରି ସେଟାକେ ମୁଇଁ ସବୁ ଭଲସେ ମିଶେଇ ଦେଲି। ତାରପରେ ଇନୁ ଟିକେ ପାଉଡ଼ର ମସଲା ମାନେ, ପାଉଡ଼ର ମାନେ ସେ ମାଖବାଟା ନାଇଁ, ସେ ପାଉଡ଼ର ମସଲା ମାନେ ଯେତ୍କି ଥିଲା ସବୁ ଟିକେ ଟିକେ ପକେଇକିରି ନୁନ୍ ଟିକେ ଦେଇଦେଲି। ଆଉ ସେଥିରେ ଏଡ଼୍ କଲି ମୁଇଁ ଗୁଟେ ଟମାଟୋ କାଟିକରି। ଟିକେ ଟାଇମ୍ ପରେ ଟମାଟୋଟା ବିଲି ଯିବା, ଯେହେତୁ ନୁନ୍ ପଡ଼ିଛେ। ଇଆଡ଼େ ଦାଲି ବି ଦେଖୁନ୍ ରେଡ଼ି ହେଇଗଲାନ। ମସଲାଟା ଆମର ଇନୁ ଭଲସେ ରେଡ଼ି ହେଇଗଲାନ। ଦେଖୁନ୍, ମସଲାରୁ ତେଲ୍ ବି ଛାଡ଼ି ବସଲାନ। ଏବେ ଯେନ୍ କୁବି ଆଲୁ ସିଝା ହେଇଛେ, ସେଟାକେ ପକାମା। ଇନୁ ମୁଇଁ ପକେଇ ଦେଇଛେଁ। ଆଉ ଟିକେ ଟାଇମ୍ ପରେ ଦେଖୁନ୍, ହେଇଯିବା କୋବି ତରକାରୀ ରେଡ଼ି ହେଇଗଲାନ। ଏବେ ପକାମା ଧନିଆ ପତ୍ର। ଆଉ ଇନୁ ହେଇଗଲା ମୋର୍ କୋବି ତରକାରୀ ରେଡ଼ି। ଏବେ ଚାଲୁନ୍ କର୍ମା ଗୁଟେ ସ୍ପେସିଆଲ ଛିଟକା। ସେଥିର୍ ଲାଗି ମୁଇଁ ନେଇଛେଁ ଟମାଟୋ, ବାଇଗନ୍, ସେଟାକେ ଟିକେ ତାୱାରେ ଭଲସେ ଭାଜିଦେମା। ଆପଣ ଚାହିଁଲେ ପୁରେଇ ବି ପାରବେ। ଆଜି ଗୁରୁବାର ଥିଲା ବୋଲି ଆମେ ତାୱାରେ ଭାଜିଥିଲୁ। ଆଉ ଇଥିରେ ଏଡ୍ କରିଛେଁ ମୁଇଁ ପିଆଜ, ମୂଲା, କଞ୍ଚା ମିର୍ଚା ଆଉ ଲେସୁନ୍ ଦୁଇ କୋଲ୍। ଆଉ ସେଥିରେ ନୁନ୍ ଟିକେ ଦେଇକିରି ଭଲସେ ଚିଟକି ଦେଇଛେଁ। ଏନ୍ତା ଚିଟକା ବହୁତ ହି ଭଲ୍ ଲାଗ୍ସି ଖାଇବାର୍କେ। ଯେତେ ତୁନ୍ ବି ହେଇଥାଉ, ଚିଟକା ଟିକେ ହେଇଗଲେ ଭାତଟା ଆଉ ଟିକେ ଭଲସେ ପଲି ଯାଏସି। ଆଉ ଦେଖ, ଇନୁ ମୋର୍ ଚିଟକା ରେଡ଼ି ହେଇଗଲା। କାହା କାହାକେ ଇଚ୍ଛା ହଉଛେ କହେବ। ଲଞ୍ଚ କରି ସାରଲା ପରେ ମୁଇଁ ଇନୁ ଟିକେ ସେକିଦେଲି ପରଟା, କାଁ ହେଲା ଯେ କି ମୁଇଁ ହଷ୍ଟେଲ ଯିମି ତ ପରଟା ଧରିକିରି ଯିମି ଘରୁ ରାତି ଖାଇବାର୍କେ। ଆଉ ଇନୁ ମୋର୍ ମା ଇନୁ ମୋର୍ ପ୍ୟାକ୍ କରିଦଉଛେ। ଆଉ ଆମେ ବାହାରଲୁ ଇଟା ହଷ୍ଟେଲ ଲାଗି, ମାନେ ସମ୍ବଲପୁର ଯିମୁ। ଆମର୍ ବାବୁର ତ ଟିକେ ବି ଇଚ୍ଛା ନାଇଁ ଥାଇ ଯିବାର୍କେ, ବାକି ବିଚରା ଜବରଦସ୍ତି ଆଇଲା, କାଣା କରବ। ରାସ୍ତାରେ ଆମର୍ ବାବୁ ପଛାଡ଼େ ବସିକିରି ଭିଡ଼ିଓ କରି କରି ଆଉଥିଲା। ଦେଖୁନ୍, ଭିଉ କେତେ ବଢ଼ିଆ ଦିଶୁଛେ। ଆକ୍ଚୁଆଲି ଆମର୍ ଇଆଡ଼େ ରୋଡଟା ଏବେ ବହୁତ ହି ସୁନ୍ଦର ବନିଗଲାନ। ଆଗୁ ବହୁତ ହି କେଚରା ଥିଲା ବେଲେ ଯିବାର୍କେ ଭଲ୍ ନାଇଁ ଲାଗୁଥାଇ, ଏବେ ରୋଡଟା ପୁରା ପ୍ଲେନ୍ ହେଇଗଲାନ ଯେ ବହୁତ ଭଲ୍ ଲାଗୁଛେ। ରାସ୍ତାରେ ଏଇଟା ଧନକଉଡ଼ା ବଜାର ଦେଇକିରି ଆମେ ଯାଉଛୁ ସମ୍ବଲପୁର। ଫାଇନାଲି ଆମେ ପହଞ୍ଚି ଗଲୁ ଏଇଟା ସମ୍ବଲପୁରକେ। ତାପରେ ମୁଇଁ ପଲେଇ ଆସଲି ଟିକେ ମୋର୍ ଗାଡ଼ିର ସର୍ଭିସିଂ ଲାଗି ଜେସ୍ ହୋଣ୍ଡାକେ। ମୋର୍ ସେକେଣ୍ଡ ସର୍ଭିସିଂଟା ଡ୍ୟୁ ଥିଲା, ତ ମୁଇଁ ଯାଇକିରି କରିଦେସି ବୋଇଲି। ଆଉ ଇନୁ ଆସିକିରି ମୋର୍ ସର୍ଭିସିଂ ବି ସରିଗଲା। ସର୍ଭିସିଂ ଟାଇମ୍ରେ ଇନୁ ମୁଇଁ ୱେଟ୍ କରିଥିଲି। ଦେଖୁନ୍, ଇନୁ ଖେଲବାର୍କେ ବି ଏତେ ବଢ଼ିଆ ଜିନିଷ ମାନେ ରଖିଛନ୍, ସୋ that ଆପଣ ବୋର୍ ନାଇଁ ହେବେ ବୋଲି। Later that same evening. ସନ୍ଧ୍ୟାରେ ଆସିଥିଲି ମୁଇଁ ଗୁଟେ ବର୍ଥଡେ, ଗୁଟେ ଛୁଆର ବର୍ଥଡେ ଥିଲା, ମାନେ ଆମର୍ ପ୍ରିଶାର ବର୍ଥଡେ ଥିଲା। ଇନୁ ଆମେ ଖାଇଦେଲୁ, ଡିନର କଲି। ଆଉ ସେମାନେ ଗୁଟେ ରଖିଛନ୍ କୁକୁରଟେ, ଦେଖୁନ୍ ସେ କୁକୁରଟା କେତେ ବଢ଼ିଆ ଦିଶୁଛେ। ଆଉ ତାପରେ ମୁଇଁ ପଲେଇ ଆସଲି ହଷ୍ଟେଲକେ ଆଉ ଶୁଇ ପଡ଼ଲି। ଆଜି ଲାଗି ଏତ୍କି। ମୋର୍ ଭିଡ଼ିଓଟା କେନ୍ତା ଲାଗଲା ଯେ ସିଓର ବତାବେ, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ଟିକେ ଲାଇକ୍ କରିଦେବେ। Thank you so much.